ଜୟ ମା ସମଲେଇ ସାଙ୍ଗମାନେ। ୱେଷ୍ଟ ବେଙ୍ଗଲ ପରେ ଏଛେନ୍ ଓଡ଼ିଶାକେ ନିପା ଭାଇରସ ଲାଗି ଆଲର୍ଟ କରାଯାଇଛେ। କରୋନା ପରେ ଏଛେନ୍ ନିପା ଭାଇରସର ପ୍ରକୋପଟା ସବୁଆଡେ ଦେଖବାର୍ କେ ମିଲୁଛେ। 1998ରେ ପହେଲା କରି ମାଲେସିଆ ଆଉ ସିଙ୍ଗାପୁରର ଘରେ ରଖିଥିବାର ଘୋଡା ଆଉ ଘୁଷୁରା ମାନଙ୍କର ଇ ଭାଇରସଟା ଦେଖବାର୍ କେ ମିଲିଥିଲା। ଲେକିନ୍ ଇ ଭାଇରସଟା ଫ୍ରୁଟ ବୋଲି ଗୁଟେ ବାଦୁଡ଼ିଟେ ଅଛେ, ଯାହାର ନୁ କି ଭାଇରସଟା ଦେଖବାର୍ କେ ମିଲିଥିସି। ଖାସ କରି ଇ ଭାଇରସଟା ଘୁଷୁରା ଆଉ ବାଦୁଡ଼ି ମାନଙ୍କର ଦିହେ ଦେଖବାର୍ କେ ମିଲୁଛେ। ବାଦୁଡ଼ି ଖାଇଥିବାର ଅଧା ଫଲ୍ କେ କି ଖଜୁର ରସ କି ତାଲ ରସ ପିଉଥିବାର ଲୋକ ମାନଙ୍କର ଦିହେ ଇ ଭାଇରସଟା ସଂକ୍ରମିତ ହେଉଛେ। ଇତାର ମେନ୍ ଲକ୍ଷଣ ଗୁଡ଼ିକ ହେଉଛେ ମୁଡ ଦୁଖାବାର, ଜର ହେବାର, ଖାଁସି ଆଉ ନିଶ୍ୱାସ ନେବାରେ ପ୍ରୋବ୍ଲେମ ହେବା। ଆଉ ଗୁଟେ ଇମ୍ପୋର୍ଟାଣ୍ଟ କଥା ଇଟା କି ଯେନ୍ ଲୋକ ମାନେ ଇ ଭାଇରସ ଥି ସଂକ୍ରମିତ ହେଉଛନ୍, ସେମାନେ ପ୍ରାୟ କୋମା ନିକେ ପଲେଇ ଯାଉଛନ୍। ଲେକିନ୍ ମେନ୍ କଥା ଇଟା ଏ ଯେ ଇ ଭାଇରସର କେନ୍ସି ଭ୍ୟାକସିନ ନୁହେଁ ବାହାରେ ତାର। ହେଥିର୍ ଲାଗି ଗଛୁ ପଡିଥିବାର ଫଲମୂଲ ନାଇଁ ଖାଉନ୍, ସଂକ୍ରମିତ ଲୋକ ମାନଙ୍କର୍ ନୁ ଦୂରେ ରହୁନ୍, ଆଉ ଫଲମୂଲ ମାନକୁ ଭଲସେ ଧୁଇକିନା ଖାଉନ୍। ଇ ଭାଇରସଟା ଆମର୍ ଦେଶର କେରଳ ରାଜ୍ୟ ନୁ ପ୍ରାୟ ଦେଖବାର୍ କେ ମିଲୁଛେ। ଆଉ ଏଛେନ୍ ଏଛେନ୍ ପଶ୍ଚିମବଙ୍ଗରେ ଇତାର କେସଟା ବଢ଼ବାରେ ଚାଲିଛେ। ତ ଇଟା ଆମର୍ ଓଡ଼ିଶା କେ ଆସବାର୍ ଲାଗି ବେଶୀ ଟାଇମ ଲାଗେ। ତ ସାଙ୍ଗମାନେ, ଇ ଭିଡିଓ କେ ସେୟାର କରୁନ୍ ଯେ ଲୋକମାନେ ଇ ଭାଇରସ ନୁ ଏବୋ ସତର୍କ ହେଇକିନା ରହିପାରବେ। ଆଉ ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ ଆଉ ସମ୍ବଲପୁରୀ ଥି ଏନ୍ତା ନୂଆ ନୂଆ ଫେକ୍ଟ ଭିଡିଓ ମାନେ ଦେଖବାର୍ ଲାଗି ଆମର୍ ଚ୍ୟାନେଲ କେ ସବସ୍କ୍ରାଇବ କରବେ।